ହେଲୋ ଗାଇସ୍, କେନ୍ତା ଅଛ? ଆଶା ଅଛି ଆପଣ ଭଲ୍ ଥିବେ। ଆଜି ବାପା ଜୋରକେ ମାଛ୍ ମାରି ଯାଇଥିଲେ ବଏଲେ, ଛୁରୀ ମାଛ୍ ଦୁଇଟା ଆନିଥିଲେ ବଏଲେ, ମାଛ୍‌କେ ବାଛି ଦେନି ଆର୍ ଭାଜି ପକଉଛେଁ। ବଡ଼୍ ମାଛ୍ ଗୁଟେ ପାଇଥିନୁ ଯେ ରଖି ଦେଇଛେଁ ବଏଲେ, ଝୁରି ମାଛ୍‌କେ ଆଗେ ଭାଜି ଦେସି ଆର୍ ବଡ଼୍ ମାଛ୍‌କେ ପଛେ ଭାଜମି। ଯେତେବେଲେ ସବୁ ମାଛ୍ ଭାଜି ସାରସି ଯେ, ସେତେବେଲେ ମୋର୍ ସ୍ୱାମୀ କହିଲେ ଯେ, ଜଲଦି ମାଛ୍‌କେ ଭାଜି କରି ରାନ୍ଧ ବଏଲେ ତମେ କାଣା କରୁଛ? ମସ୍ତିରେ ତାପରେ ତେଲ୍ ଦେଇକରି ଉଇଲ୍ ଝପେଇ କରି ତାପରେ ମସଲାକେ ଗାବି ଦେସନ୍। ତାପରେ କିଛି ସମୟ ମାଛ୍‌କେ ରେଡି କରସନ୍ ମସଲା ନେ ଘାଟବାର୍ ଲାଗି। ଫାଇନାଲି ମାଛ୍‌କେ ସେନେ ଝପେଇ ଦେସନ୍ ଆର୍ ଘାଟି ଦଉଥିସନ୍ ଯେ କେନ୍ତା ଚଟପଟା ଦିଶୁଥିସି। ତାପରେ ମୋର୍ ପତ୍ନୀ କହେସନ୍ ମା ତ ରାନ୍ଧୁଛେଁ ଯେ କେନ୍ତା ଲାଗୁଛେ ଯେ ଖାଇକିନା କହେବ। ତାପରେ ମୁଇଁ କହିସି ଯେ ବଢ଼ିଆ ବନଉଛ। ତାପରେ କିଛି ସମୟ ଥାଲି ଡାବି ଦେଲା ପରେ ପାନ୍ ଟିକେ ଆନିକରି ଗାବି ଦେସନ୍। ପାନ୍ ଦେଇକରି କିଛି ଟାଇମ୍ ଘାଟି ଦେଲା ପରେ ହେନ୍ତେ ଛାଡ଼ି ଦିଆଯାଏସି ଡବକିବାର୍ ଲାଗି। ଫାଇନାଲି ମାଛ୍ ତ ରେଡି ହେଇ ଆର୍ ଆମେ ୟୁଟ୍ୟୁବ୍ ତେ ପହଲା କରି ପାଦ୍ ମାରିଛେ ବୋଲେ ଆପଣମାନେ ଫୁଲ୍ ସପୋର୍ଟ କରୁନ୍ ଆର୍ ଭିଡ଼ିଓକେ ଲାଇକ୍ କରୁନ୍, ତାର ସାଙ୍ଗେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରୁନ୍। ଆର୍ ଆଜିର ମାଛ ଟା ସ୍ପେଶାଲ ବନି ଯାଇଛେ। ଆର୍ ଦେଖିକରି ମତେ ବହୁତ ଭୋକ୍ କଲାନ, ମୁଇଁ ଚାଲନି ଖାଇ।